ଦେଖିପାରୁଥିବେ, ଏଇଟା ଅଙ୍ଗନବାଡ଼ି କେନ୍ଦ୍ର, ଲାଦେରପାଲି ସେକ୍ଟର 1 ଏ। ଆର୍ ଛୁଆମାନେ କେନ୍ ହିସାବେ ଇନୁ ପଢୁଛନ୍, ହେଲା। ଆରୁ ରାସ୍ତା ଦେଖୁନ୍, ରାସ୍ତାର ହାଲତ ଦେଖୁନ୍, ନଲକୁଆଁ ଅଛି, ଇନୁ ରାସ୍ତା ଅଛି। ଛୁଆମାନେ ଇନୁ ଏବେ ଛୁଟି ହେଲା, ଆଉ ଏବେ ଯାଉଛନ୍। ଏଇଟା ରାସ୍ତା ଏ। ଆଉ ଏଇ ରାସ୍ତାରେ ଛୁଆମାନେ ଡେଲି ଆସୁଛନ୍, ଯାଉଛନ୍। ଇ ଜାଗାନୁ ଡ୍ରେନ୍ର ସୁବିଧା ନାଇନ, ଡ୍ରେନ୍ ଯେନ୍ଟା ଅଛେ ଅଙ୍ଗନବାଡ଼ି ଲାଗିକିରି ଅଛେ, ଆରୁ ଇନୁ ହିଁ ଛୁଆମାନେ ଇ ରାସ୍ତାରେ ଯାଉଛନ୍। ତ ରାସ୍ତାରେ ଛୁଆମାନେ ପଢ଼ି ଯାଉଛନ୍, ଆଉଛନ୍। ଛୁଆକର୍ ଭବିଷ୍ୟତ ଉପରେ ଏନୁ ଯେନ୍ ସରକାର ଅଛେ, ପ୍ରଶାସନ ଅଛେ, ସେ ସବୁ ଖେଲୁଛନ୍। ଆଉ ଇଟା ହଉଛେ ଡ୍ରେନ୍, ତାକର୍ ପାନି, ଡ୍ରେନ୍ ରାସ୍ତାଟା ଯାଇଛେ, ଡ୍ରେନ୍ଟା। ଏଇଟା ଜଷ୍ଟ ଇନକେ ଆସିକିରି ନିଶା କାରବାର ହେଇକିରି ଲୋକମାନେ, ପିଲାମାନେ ଆସିକିରି ଜାଗାରେ ବସୁଛନ୍ ସନ୍ଧ୍ୟା ଟାଇମ୍ରେ, ଏଇ ଜିନିଷଟା ଫଟେଇ ଦେଇଛନ୍। ତ ଏଇ ଜାଗାରେ ପାଏନ୍ ବି ବାହାରୁଛେ। ଏଇଟା ସ୍କୁଲ ଏ, ଅଙ୍ଗନବାଡ଼ି ସ୍କୁଲ ଏ, ଆଉ ଇନୁ ମ୍ୟାଡ଼ାମ୍ ବି ଅଛନ୍। ଆଉ ଭିତରକେ ଦେଖି ପାରୁଥିବେ କି ଛତର ହାଲତ କାଣା ଅଛି। ଇନୁ ଏବେ ଛୁଆମାନେ ଇ ଜାଗାରେ ପଢୁଥିଲେ। ତ ନିଶ୍ଚିତ ଭାବେ ଛୁଆକର୍ ଭବିଷ୍ୟତ ଉପରେ ଖେଲା ଯାଉଛେ, ଆଉ ପ୍ରଶାସନ ଏଥିର୍ ଉପରେ ଧ୍ୟାନ ନାଇନ। ମ୍ୟାଡ଼ାମ୍ କହୁଛନ୍ କି ବହୁତ କମ୍ପ୍ଲେନ୍ ଦେଲା ପରେ ବି ଇ ଜିନିଷ୍ କେହି ଶୁନବାର୍ ନାଇଁ। ତ ମ୍ୟାଡ଼ାମ୍, ଆପଣ କେତେ ଥର କମ୍ପ୍ଲେନ୍ ଦେଲେନ?